ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। Welcome back to new vlog. ତ ଫ୍ରେଣ୍ଡସ୍, ଆସ ଦେଖମା। ଫ୍ରେଣ୍ଡସ୍, ଏଛେନ୍ ଆଲୁ ଚନା ଆମେ ସିଝାମା। ତ ସିଝାମା ଏଛେନ୍ ଆଲୁ ଚନା। ଏଛେନ୍ ପାନି ଦେଇଦେମା। ଏଛେନ୍ ଚୁଲ୍ହାରେ ସିଝେଇଦେମା। ତ ଦେଖ ଫ୍ରେଣ୍ଡସ୍, ଆମର୍ ଆଲୁ ଚନା ସିଝିଗଲା। ତ ଏଛେନ୍ ଏଟାକେ ଚତରେଇ କରି ରାନ୍ଧମା। ତ ଫ୍ରେଣ୍ଡସ୍, ଦେଖ, ଏଟା ମୋର୍ ଦିଦି ଜହ୍ନି କାଟିଛେ, ଆଲୁ ଚନା ଜହ୍ନି ମିକ୍ସ କରି କରି ରାନ୍ଧମୁ। କରେଇ ଗରମ ହେଇଗଲା, ଏଛେନ୍ ତେଲ୍ ଦେଇଦେମା। ଏଛେନ୍ ସୋରିଷ ଦେଇଦେମା। ଏଛେନ୍ ପିଆଜ୍ ଦେଇଦେମା, ଦେଖ। ପିଆଜଟା ଏଛେନ୍ ଭଲସେ ଭାଜିଦେମା, ଭଲସେ ପୁରା ଲାଲ୍ ହେଇଯିବା ଲେଖେ। ତ ଫ୍ରେଣ୍ଡସ୍, ଏଛେନ୍ ଜହ୍ନିକେ ଦେଇଦେମା। ଦେଖ ଫ୍ରେଣ୍ଡସ୍, ସବୁ ଜହ୍ନି ଦେଇଦେଲୁ, ଫିର୍ ତାର୍ ପାଏନ୍ ବାହାରବାଟାକେ ଛାଣିଦେମା। ତ ଫ୍ରେଣ୍ଡସ୍, ଏଟା ସିଝବାର୍ ଲାଗି ଛାଡ଼ିଦେମା। ତ ଫ୍ରେଣ୍ଡସ୍, ଦେଖ, ଏଟା ପୁରା ସବୁ ପାନି ବାହାରି ଯାଇଛେ। ତ ଫ୍ରେଣ୍ଡସ୍, ଏଛେନ୍ ଟମାଟର ଦେଇଦେମା। ତ ଦେଖ ଫ୍ରେଣ୍ଡସ୍, ଏଟା ସବୁ ବିଲି ଗଲା। ଏଛେନ୍ ଆଲୁ ଚନାକେ ଦେଇଦେମା ଫ୍ରେଣ୍ଡସ୍, ଏଟା ଭଲସେ ମିକ୍ସ କରିଦେମା। ଏଛେନ୍ ବାଟଲା ମସଲା ଦେଇଦେଲୁ, ଏଛେନ୍ ହଳଦୀ ପାଉଡର। ଟିକେ ଭଲସେ ଏଛେନ୍ ମିକ୍ସ କରିଦେମା। ଏଛେନ୍ ନୁନ୍ ଦେଇଦେମା। ପାନି ବି ଦେଇଦେଲୁ ଇଟା ସିଝବାର୍ ଲାଗି, ଭଲସେ ସିଝବା। ଦେଖ ଫ୍ରେଣ୍ଡସ୍, ଇଟା ହେଇ ଆସଲାନ, ଆର୍ ଟିକେ ହେଲେ ହେଇଯିବା। ତ ଦେଖ ଫ୍ରେଣ୍ଡସ୍, ଇଟା ହେଇଗଲା। କେତେ ସୁନ୍ଦର ଦେଖାଯାଉଛେ, ହେଇଗଲା। ତ ଫ୍ରେଣ୍ଡସ୍, ଏଛେନ୍ ଆମର୍ ଗୁଲୁକେ ଦେଖ, ଗୁଲୁ, ଗୁଲୁ। ଆ ଦେଖ ଆମର୍ ଗୁଲୁକେ।